ତେବେ ଭାଇରାଲ ହେଉଛି ରୁକ୍ସାନାଙ୍କ ଶେଷ କଲ୍ ରେକର୍ଡିଂ। କମଲେଶ ଦାଦାକେ ବି କଲ୍ କରିଥିଲା କେଁ ବୋଲି। ହଁ, ମୁଇଁ କହିଲି, ମତେ ଫୋନ କଲା, "ଦାଦା, ଆଉ ଗୋଟେ ଜିନିଷ ପଚରାମି, ସତ୍ କହବ" ବଏଲା। ମୁଇଁ କହିଲି, "କାଣା କହେମି କହ?" "ନାଇଁ, ତମେ ରୁକ୍ସାନା ଯେନ୍ ଡାକିଥିଲ ଆଉ।" ତେବେ କିଏ ରୁକ୍ସାନାଙ୍କ ପଛରେ ଷଡ଼ଯନ୍ତ୍ର କରୁଥିଲା, ତେବେ ତାର ନାଁ ମଧ୍ୟ କହିଦେଇଥିଲେ। ତେବେ ଏହି କଲ୍ ରେକର୍ଡିଂ ରୁକ୍ସାନାଙ୍କୁ କିଏ ମାରିଛି, ତାଙ୍କ ପାଖକୁ ନେଇଯିବ ବୋଲି ବର୍ତ୍ତମାନ ଯାହା ସନ୍ଦେହ କରାଯାଉଛି। କେତେ ପଇସା କାଣା? ମୁଇଁ କହିଲି, କମଲେଶ ସାଙ୍ଗେ କଥା ଲାଗ ବୋଇଲି। କମଲେଶ ମୁଇଁ ନାଇଁ ଜାନି ବୋଇଲି। କମଲେଶ ଦାକେ ବି କଲ୍ କଲେ କାଁ ହେଲେ ଯେ କମଲେଶ ଦା କହିଲେ କରନ୍ ଜାନି। କରନ୍ ସାର୍ କେ ବି କଲ୍ କଲେ କାଁ ହେଲେ, ସେମାନେ କହିଲେ ମୁଇଁ ନାଇଁ ଜାନେ ବୋଲଲେ କାଁ ହେଲେ। ଯେ ହେନ୍ତା ଲୋକ୍ ବେଶୀ ଦିନ ଲାଷ୍ଟିଂ ନା କରସନ୍, କିଏ ପଚରଉଛେ ରୁକ୍ସାନା କେ? ଦାଦା, ସିରିୟସଲି କହୁଛେଁ, ମୁଇଁ ଗାଡି ନେ ବସିଥିଲି ହେଲା ତାକର ସାଙ୍ଗେ, ମୁଇଁ ନାଇଁ ଜାନି ଇ ଏତେ ଇରିଟେଟ ଇନସାନ ଗୋଟେ ବୋଲି କରି। "ତୁ କେତେ ନେସୁ ରୁକ୍ସାନା?" ବୋଲଲା କେ, "ଦାଦା, ମୁଇଁ 30,000 ନେସି ଆରୁ ପର ଡେ ହିସାବରେ ନେସି" ବୋଲଲି। କାଏଁ କି ମତେ ବଢେଇବାର ଅଛେ ଏକା, ମୁଇଁ ଏତ୍କି ମେହନତ ବି କରସି, ଗୁଟେ ଜିନିଷ ନେ କରବି ବେଲେ ଜି ଜାନ୍ ର ପ୍ରମୋସନ ବି କରୁଛେ, କିଏ ନାଇଁ କରବାର ହେଲା। ତ ସେଥିରୁ ମୁଇଁ ପେମେଣ୍ଟ ନେବି ନା ଭାଇ, ମୋର ବି ତ ଅଧିକାର ଅଛେ। ଫିର ମୁଇଁ କହିଲି କି ସମ୍ବଲପୁରିଆ ଫୁଲ ନା, ମୁଇଁ 30 ନେଲି ବୋଲଲି। ଯେ ହଁ, ତୋକେ 30 ଦଉଛନ୍। ଏନ୍ତା ଲେ କାଣା ନୁ ସେ ତାଙ୍କର ଗର୍ଲଫ୍ରେଣ୍ଡ, ଏନା ତାର ନା ଯେ ବୁଆ ସିପ୍ରା। ତାକେ ଏନ୍ତେ ବୋଲେ, "ଏ, ଯଦି ଇ ନାଇଁ କେ 30 ନଉଛେ ବେଲେ ତୁଇ 40 ନେବାର କଥା।" ବୋଲେ ମୋର ସାଙ୍ଗେ କମ୍ପେୟାର କାଁ ଯେ କରବ ତାକେ? ସେ ଗୋଟେ କିଏ ଆର୍ ମୁଇଁ ଗୋଟେ କିଏ? ତ କମ୍ପେୟାର ଗୋଟେ କାଁ ଯେ କରବ? ତାର ଔକାତ କେତ୍କି ଆର୍ ମୋର ଔକାତ କେତ୍କି? ମୁଇଁ ବିଲକୁଲ ବି, ମୁଇଁ ଆଜି ମୋର ବୁଆର କେସ୍ ଲଢି କରି ମୁଇଁ ଏତ୍କି ଆଗକେ ବଢିଛେଁ। ତମେ କିଛି ନାଇଁ କରି କରି, ଦୁଇ ନମ୍ବରୀ କାମ କରି କରି ନାଇଁ କା ତମେ ଏନ୍ତି ଆଗକେ ବଢିଛ, ହେଲେ ବି ନାଇଁ ବଢଲା। ତେବେ ଆପଣମାନଙ୍କର ଏଥିରେ କ'ଣ ମତ, କମେଣ୍ଟ ମାଧ୍ୟମରେ ନିଶ୍ଚିନ୍ତ ଭାବେ ଜଣାଇ ଦିଅନ୍ତୁ।